ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଫେର୍ ଆପଣମାନଙ୍କର ସାମ୍ନାଥି ଆଇଯାଇଛେଁ କିଛି ନୂଆ ସୂଚନା ନେଇକିରି, କିଛି ନୂଆ ଖବର ନେଇକିରି। ଦର୍ଶକ ବନ୍ଧୁ, ଆପଣମାନେ ଜାଣିଛନ୍, ମୁଇଁ ସେ ସବୁ ଖବର ଆପଣମାନଙ୍କର ଲାଗି ନେଇକିରି ଆଏସି ୟା ସେ ସବୁ ବିଶ୍ଳେଷଣ, ଖବରର ବିଶ୍ଳେଷଣ ନେଇକିରି ଆଏସି ଆପଣଙ୍କର ଲାଗି, ଯେନ୍ଟା ମୁଖ୍ୟଧାରାର ମିଡ଼ିଆ ଆପଣଙ୍କର ଲାଗି ନି ଆନେ, ସେ ସବୁ ବିଶ୍ଳେଷଣ ମୁଇଁ ନେଇକିରି ଆଏସି, ଖବର ନେଇକିରି ଆଏସି। ଆଜ୍ ବି ଏନ୍ତା ଗୁଟେ ଖବର ୟା କଥା ବିଷୟରେ, ବିଷୟବସ୍ତୁ ଉପରେ ଆମେ କଥା ହେମା, ଯେନ୍ଟା କି ଆପଣମାନେ ନିହାତି ଜାନବାର ଜରୁରୀ। ଦର୍ଶକ ବନ୍ଧୁ, ଏଖେନ୍ ଯେନ୍ତା ଆପଣ ଜାନୁଛନ୍ ଯେ ଆମର୍ ସୁନ୍ଦରଗଡ଼ରେ ରାଜନୈତିକ ବାତାବରଣ ସରଗରମ ଅଛେ, ଆର୍ ନିଶ୍ଚିତ ଭାବରେ ତାର ମୁଖ୍ୟ କେନ୍ଦ୍ରବିନ୍ଦୁ ପାଲଟିଛେ ବିଜେପି ସୁନ୍ଦରଗଡ଼ ସାଙ୍ଗଠନିକ ଜିଲ୍ଲା, ଯାହାର ବିଷୟରେ କାଲ୍ ଆମେ କଥା ହେଇଥିଲା ଯେ କେନ୍ତା ପୁଞ୍ଜିପତିମାନେ ସେନେ ପତିଆରା ବିସ୍ତାର କରୁଛନ୍ ଆଉ ନିଜର କବଜା ଥି ସେଟାକେ ରଖିକେ ଯେ ଚେଷ୍ଟା କରୁଛନ୍। ଦର୍ଶକ ବନ୍ଧୁ, ଥମ୍ବନେଲ୍ ଦେଖିକିରି ଆପଣମାନେ ନିହାତି ଭାବରେ ବୁଝି ଯାଇଥିବେ ଯେ ଆଜ୍ ଆମେ କାଁ ବିଷୟରେ କଥା ହେମା। ନିଶ୍ଚିତ ଭାବରେ ସେଇ ବିଜେପି ଦଲ୍ ବିଷୟରେ କଥା ହେମା, ସୁନ୍ଦରଗଡ଼ର ବିଜେପି ଦଲ୍ ବିଷୟରେ କଥା ହେମା। ଦର୍ଶକ ବନ୍ଧୁ, ଆଜ୍ ଦେଖୁନ୍, ଏଖେନ୍ ନିର୍ବାଚନକେ କେତେ ଦିନ ବିତିଛେ? 4 ମାସ ପାଖାପାଖି ନିର୍ବାଚନ ହେଇଗଲାନ। କିନ୍ତୁ ପ୍ରଶ୍ନ ଏଖେନ୍ ଉଠୁଛେ, ଯେହେତୁ ବିଜେପି ଦଲରେ କନ୍ଦଳ ଲାଗିଛେ, ଆଉ ଗୁଟେ ଗୁଟେ କଥା ସାମ୍ନାରେ ଆଇଛେ, ମିଡ଼ିଆ ରିପୋର୍ଟ ଯେନ୍ଟା ହଉଛେ। କିନ୍ତୁ ଇଟା ମୁଇଁ ଭାବଲି ଯେ ଇନେ ବିଜେପିର ଏତ୍କି ଭଲ୍ ସ୍ଥିତି, ସାରା ଓଡ଼ିଶାରେ ଏତ୍କି ଭଲ୍ ସ୍ଥିତି ଥିଲା, ଦେଶରେ ଏତ୍କି ବଢ଼ିଆ ସ୍ଥିତିରେ ପୁନର୍ବାର ସରକାର ଗଠନ ହେଲା ବିଜେପିର, ମାନନୀୟ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଜି ପ୍ରଧାନମନ୍ତ୍ରୀ ହେଲେ, କିନ୍ତୁ ଆମର୍ ସୁନ୍ଦରଗଡ଼େ ଇ ପୁରା ଦହ ଦହ ବିଜେପି ସମୟରେ କେନ୍ତା ବିଜେପି ନେ ବିଧାୟକ ହାରିଗଲେ? ଦର୍ଶକ ବନ୍ଧୁ, ତାର୍ ଇ ପ୍ରଶ୍ନର ଉତ୍ତର ହଉଛେ ଯେ କେନ୍ତା ଦଳରେ କନ୍ଦଳ ଲାଗିଛେ, ହେଥିର୍ ଲାଗି ମେ ବି ହାରିଗଲେ। କାଏଁଯେ କି ଦେଖୁନ୍, ଯେନ୍ଟା କି ଇନେ ବିଜେଡିର ଏମଏଲଏ ଜିତଲେ ଶ୍ରୀ ଯୋଗେଶ କୁମାର ସିଂ, ନିହାତି ଭାବରେ ଆପଣ ଜାଣିଥିବେ। ଆଉ ଆମର୍ ଇନେ ଯେନ୍ ବିଧାୟିକା ଥିଲେ, ପୂର୍ବତନ ବିଧାୟିକା ଶ୍ରୀମତୀ କୁସୁମ ଟେଟେ, ସେ ହାରିଗଲେ ନିର୍ବାଚନ। ବିଜେପି ନୁ ପୁନର୍ବାର ଟିକେଟ ପାଇକରି ନିର୍ବାଚନ ଲଢ଼ିଥିଲେ, କିନ୍ତୁ ହାରିଗଲେ। ନିଶ୍ଚିତ ଭାବରେ ତାର୍ କାରଣ ହଉଛେ ଗୋଷ୍ଠୀ କନ୍ଦଳ। ଆଉ ଯେନ୍ଟା କି ଆପଣମାନକେ କାଏଲ୍ କହିଥିଲି ଯେ କେନ୍ତା ଦଲ୍ ଭିତରେ ନିଜର ପତିଆରା ବିସ୍ତାର କରବାର ଚକ୍କର ଥି ନିଜର ଏମଏଲଏ ପ୍ରତିନିଧିକେ ବି ମେ ବି ହରା ଯାଇଛେ। କାଏଁଯେ କି ଯେନ୍ତା ମୁଇଁ ପେପରରେ ପଢୁଥିଲି, କିଛି ଜଣଙ୍କର ନାଁ ଥିଲା, ଯେନ୍ଟା କି ସେ ନୂଆଖାଇ ଭେଟଘାଟ ଥି ନି ଡକାଗଲା, ଆଉ ମନ୍ତ୍ରୀଙ୍କର ପ୍ରୋଗ୍ରାମ ଥିଲା, ରାଜସ୍ୱ ମନ୍ତ୍ରୀଙ୍କର ପ୍ରୋଗ୍ରାମ, ଆଉ ତାର୍ ସମାନ୍ତରାଳରେ ଇଆଡ଼େ ଗୁଟେ ପ୍ରୋଗ୍ରାମ ରଖାଯାଇଥିଲା, ଆଉ ସେନେ ବରିଷ୍ଠ ନେତାମାନକେ ନି ଡକା ହେଇଥାଇ ନିଶ୍ଚିତ ଭାବରେ। ଆଉ ସେନେ ବି ଦେଖୁନ୍, ଯେନ୍ଟା କି ପୌରପାଳିକାର ଯଦି କଥା କହିକେ ଯିମା ହେଲେ, ସେନେ ବିଜେପି ବିଜେଡି ମେଣ୍ଟ ହିସାବରେ ଗୁଟେ ସରକାର ଚଲଉଛନ୍ ବାଗିର୍ କଥା ଏ। ଆଉ ଆପଣ ଚିନ୍ତା କରୁନ୍ ଦର୍ଶକ ବନ୍ଧୁ ଯେ ସବୁ ଜାଗାରେ ଅନାସ୍ଥା ପ୍ରସ୍ତାବ ଆଏଲା, ଆଉ କାଁ ଯେ ମାନେ ଇନେ ସୁନ୍ଦରଗଡ଼ ପୌରପାଳିକାରେ ଅନାସ୍ଥା ପ୍ରସ୍ତାବ ନି ଆସଲା। ତାର୍ କାରଣ ମିଶିକିରି ଅଛନ୍, ଆଉ କେହି କିଛି ନି କହେବାର୍ ନିହାତି ଭାବରେ, ନି ହେଲେ ଅନାସ୍ଥା ପ୍ରସ୍ତାବ ଆଇଥିତା। କିନ୍ତୁ ସେଟା ଯାହା ହଉ, ପେପରରେ ଯେନ୍ଟା ବାହାରୁଛେ ଆମେ ପଢୁଛୁଁ ଦର୍ଶକ ବନ୍ଧୁ, ଯେ ଯେନ୍ଟା ମାନେ କୁଇଲା ରାଜନୀତି ଚକ୍କରରେ ବିଜେଡି ବିଜେପି ମିଶି ଯାଇଛନ୍, ଆଉ ବିଭିନ୍ନ ଦଲ୍ ତାଙ୍କର ବିଜେଡି ଦଲ୍ ଆଉ ମାନେ ବିଜେପି ଦଲ୍ ଭିତରେ ଗୁଟେ ନି କହିକିରି ଗୁଟେ, କାଁ କହେସନ୍ ସେଟାକେ, ନି କହିକିରି ଗୁଟେ ତାଙ୍କର ଯୋଗସୂତ୍ର ରକ୍ଷା ହେଇଛେ, ସେଥିର୍ ଲାଗି ପୌରପାଳିକା ବି ଚାଲିଛେ। କିନ୍ତୁ ଯେହେତୁ ବିଧାୟିକା ମହୋଦୟ ଯେ ପୂର୍ବତନ ବିଧାୟିକା ଥିଲେ, ସେ ନିଶ୍ଚିତ ଭାବରେ ସବୁବେଲେ ସୁନ୍ଦରଗଡ଼ର ଭଲ୍ ଚାହିଁଥିଲେ, ଆଉ ରୋକଠୋକ୍ ଭାବରେ କହୁଥିଲେ, ସେ କାହାରି ଆୟତ୍ତ ଥି ନି ଥିଲେ, ପାର୍ଟି ଭିତରେ ହଉ କି ବାହାରେ ହଉ। ହୁଏତ ସେଥିର୍ ଲାଗି ଏ ବିଜେପି ଦଲରେ କିଛି ଲୋକ୍ ସେମାନକେ ପସନ୍ଦ ନି କରୁଥାଇ, ହୁଏତ ସେଥିର୍ ଲାଗି ସେ ନିର୍ବାଚନ ବି ହାରି ଯାଇଥାଇ ପାରନ୍। ହୁଏତ କେତେ ଲୋକ୍ ଜାନି ବୁଝିକିରି ମାନେ ହାତ ବାନ୍ଧିକିରି ବସି ଦେଇଥିବେ ଆଉ ବିଜେପିର ପ୍ରଚାର ନି କରିଥିବେ, ହେଥିର୍ ଲାଗି ମେ ବି ବିଜେପି ହାରି ଯାଇଥିବା। କାଁଯେ ମୁଇଁ ଇଟା କହୁଛେ, କାଁଯେ ଇଟା ଗୁଟେ ହମକେ ଡାଉଟ୍ ହେଲା। ନିଶ୍ଚିତ ଭାବରେ ସନ୍ଦେହ ଜାତ ହେବାର କାରଣ ହଉଛେ ଯେନ୍ ଏଖେନ୍ ଗୋଷ୍ଠୀ କନ୍ଦଳ ଚାଲିଛେ। ଆଉ ବିଧାୟିକା ମହୋଦୟ, ପୂର୍ବତନ ବିଧାୟିକା ମହୋଦୟ, ତାଙ୍କର ସ୍ୱାମୀ ଆଉ କିଛି ଜଣ ନେତାକେ ମାନେ ସେ ଦିନ ବୟକଟ୍ କରାଗଲା, ନି ଡକାଗଲା, ତାଙ୍କେ ସବୁବେଲେ ତରା କରାଯାଉଛେ। ନିହାତି ଭାବରେ ଇନୁ ବୁଝି ହଉଛେ ଯେ ବିଜେପି ତାର ଯେନ୍ ସଦର ନିର୍ବାଚନ ମଣ୍ଡଳୀ ଯେତେବେଲେ ନିର୍ବାଚନ ହେଲା, ଇନେ କାଁଯେ ହାରଲା। ନିହାତି ଭାବରେ ଏଖେନ୍ ଯେନ୍ ମାନେ ଦଲ୍କେ କବ୍ଜା କର୍ମୁ କହୁଛନ୍, ହୁଏତ ମାନନୀୟା କୁସୁମ ଟେଟେ ଆଉ ଥରେ ଯଦି ବିଧାୟିକା ହେଇଯାଇଥିତେ, ନିହାତି ଭାବରେ ମନ୍ତ୍ରୀ ହେଇଥିତେ। ହେଥିର୍ ଲାଗି ହୁଏତ କେତେ ଲୋକ୍ ନି ଚାହେଁଲେ ଯେ ସେ ପୁନର୍ବାର ବିଜୟୀ ହଉନ୍ ଆଉ ଇନେ ମନ୍ତ୍ରୀ ହେଇଯାଉନ୍ କହିକିରି। ହେଥିର୍ ଲାଗି ହୁଏତ ତାଙ୍କେ ଜାନି ବୁଝିକିରି ହରା ଯାଇଛେ। ଆଉ ଦଲ୍ ଥି ମାତ୍ର ନିଜର ପତିଆରା ବୃଦ୍ଧି କରି କାଜେ ବିଧାୟିକାକେ ହରାବାରଟା ଗୁଟେ କେନ୍ ପ୍ରକାର କଥା? ଆପଣମାନେ ଚିନ୍ତା କରୁନ୍ ଯେ ଦଲ୍ ଦଲ୍ ଭିତରେ କେନ୍ତା କନ୍ଦଲ ଚାଲିଛେ। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ମୁଇଁ ତ ଗୁଟେ ଇଟା ଅନୁମାନ କରୁଛେଁ, କିନ୍ତୁ ତାର୍ ସବୁତ ହଉଛେ ଯେନ୍ ବିଜେପିରେ ତାଙ୍କର୍ ଦଲ୍ ଭିତରେ ଯେନ୍ ଝଗଡ଼ା ଚାଲିଛେ। ଦର୍ଶକ ବନ୍ଧୁ, ହୁଏତ କେତେ ଲୋକକେ ମାନେ ଇଟା ଖରାପ ଲାଗୁଥିବା, ହୁଏତ କେତେ ଲୋକକେ ଭଲ୍ ଲାଗୁଥିବା, କିନ୍ତୁ ରାଜନୈତିକ ଦଲ୍ ମାନକର୍ ବିଶ୍ଳେଷଣ ହେବାର କଥା, ରାଜନୈତିକ ସ୍ତରରେ କଥାବାର୍ତ୍ତା ହେବାର କଥା ଯେ ରାଜନୈତିକ ଦଲ୍ ଥି ଲୋକମାନେ କେନ୍ତା କରୁଛନ୍, ଯେନ୍ ନେତାମାନେ ଅଛନ୍ ସେମାନେ କେନ୍ତା କରୁଛନ୍। ଦରକାର ପଡ଼ଲେ ନିଜର ଦଲ୍ ଥି କବ୍ଜା କରବାର ଚକ୍କର ଥି ମାନେ ବିଧାୟକ ସିଟ୍ ଗୁଟେକେ ବି ହରାବାର ଥି ମାନେ ସେମାନେ ନି ପଛାବା। ଦର୍ଶକ ବନ୍ଧୁ, ଚିନ୍ତା କରୁନ୍। କାଲ୍ ତ ମୁଇଁ ଆପଣକେ କହିଦେଇଥିଲି କିଏ ପୁରୁଣା କିଏ ନୂଆ, ସେ କଥା ତ ଛାଡୁନ୍, କାଲ୍ ମୁଇଁ କହିଦେଇଛେଁ। କିନ୍ତୁ ଆଏଜ୍ ମୁଇଁ ଭାବଲି ଯେ ଓଡ଼ିଶା ସାରା ବିଜେପି ଏତ୍କି ଭଲ୍ ରିଜଲ୍ଟ କରଲା, କିନ୍ତୁ ସୁନ୍ଦରଗଡ଼େ କାଁଜେ ନି କରଲା? ଇଟା ତାର୍ କାରଣ ସ୍ପଷ୍ଟ ହେଇଗଲା ଦର୍ଶକ ବନ୍ଧୁ, ଯେନେ ଜାନି ବୁଝିକିରି ହୁଏତ କୁସୁମ ଟେଟେକେ ହରା ଯାଇଛେ। ନାହେଁ ତ କୁସୁମ ଟେଟେ ଯେନ୍ ଭୋଟରେ ଜିତିଥିଲେ ଆଉ ସେ ସବୁ ପ୍ରକାର ଠିକ୍ ଥିଲା, ଲୋକମାନେ ବି କହୁଥିଲେ, କିନ୍ତୁ ଆପଣମାନେ ଦେଖବେ ଯେ ଲାଷ୍ଟ ଟାଇମ୍ ଥି କେନ୍ତା ହାରିଗଲେ। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, କେହି ତ ଗୁଟେ ନି ଚାହୁଁଥାଇ ଯେ ମାନନୀୟା କୁସୁମ ଟେଟେ ପୁନର୍ବାର ବିଜୟୀ ହଉତ୍ କହିକିରି। ଆଉ ନିହାତି ଭାବରେ ଯଦି ଆପଣ ବି ମୋର୍ କଥାରେ ଏକମତ ହେବେ ଯେ କୁସୁମ ଟେଟେ ମହୋଦୟା ଯଦି ବିଜୟୀ ହେଇଥିତେ, ହେଲେ ନିଶ୍ଚିତ ଭାବରେ ଆଜିର୍ ଦିନ ଥି ଓଡ଼ିଶା ସରକାରରେ ମନ୍ତ୍ରୀ ଥିତେ। ଆଉ ସୁନ୍ଦରଗଡ଼ ଲାଗି ବି ସେଟା ଗୁଟେ ଗୌରବର ବିଷୟ ଥିତା ଯେ ଆମର୍ ସୁନ୍ଦରଗଡ଼ ସଦର ସିଟ୍ ନୁ କିଶୋର ପଟେଲ ବାଦ ଜଣେ ଫେର୍ ମନ୍ତ୍ରୀ ହେଲେ କହିକିରି। କିନ୍ତୁ ସେଟା ତ ଆମେ ଗୁଟେ ଆଶା ଆକାଂକ୍ଷାରେ କଥା ରହିଯିବା ଯେ ସେଟା ହେଇଥିତା କହିକିରି, ଯେନ୍ଟା ନି ହେଲା ସେଟା କଥା ଛାଡୁନ୍। କିନ୍ତୁ ଆମେ କଥା ତ କହିପାରମା, ଆମେ କାରଣ ତ ଲୋକମାନଙ୍କର ସାମ୍ନାତେ ରଖିପାରମା ଯେ ଏନ୍ତା ହେଇପାରେ କହିକିରି। କାଏଁଯେ କି ରାଜନୈତିକ ବିଶେଷଜ୍ଞମାନେ ବି ମୋର୍ କଥାରେ ଏକମତ ହେବେ ଯେ କୁସୁମ ଟେଟେ ମହୋଦୟା ଯଦି ପୁନର୍ବାର ବିଧାୟିକା ରୂପରେ ନିର୍ବାଚିତ ହେଇଥିତେ, ନିହାତି ଭାବରେ ଇନେ ମନ୍ତ୍ରୀ ହେଇଥିତେ ଓଡ଼ିଶା ସରକାରରେ। କିନ୍ତୁ କେହି ଜଣେ ଜାନି ପକାଲା ଇ ଇଲେକ୍ସନର ପ୍ରଭାବ ଯେ କିଏ ଜିତବା, କାହାର ସରକାର ହେବା, ହେଥିର୍ ଲାଗି ହୁଏତ ମାନନୀୟା କୁସୁମ ଟେଟେକେ ଜାନି ବୁଝିକିରି ହରା ଯାଇଛେ। ଆଉ କିଏ ହରେଇଛେ, ଏଖେନ୍ ସେଟା ସମସ୍ତଙ୍କର ସାମ୍ନାଥି ସ୍ପଷ୍ଟ ହେଇଯାଇଛେ। ହୁଏତ କେହି ନି କହନ୍ତ, ରାଜନୈତିକ ବିଶେଷଜ୍ଞମାନେ ବି ନି କହନ୍ତ କି ବରିଷ୍ଠ ସାମ୍ବାଦିକମାନେ ବି ନି କହନ୍ତ। ସମସ୍ତେ ଜାନୁଛନ୍ କିଏ କେନ୍ତା ହାରଲା ଆଉ କେନ୍ ଲୋକ୍ କାହାକେ କେନ୍ ଟାଇମ୍ ଥି ସପୋର୍ଟ କରଲା। କିଏ ମାନେ ପୁରା ଶତ୍ରୁ ହେଇଯାଇଥିଲେ ଦିନେ, ଯିଏ ଯେନ୍ ମାନେ କୋଇଲା ବିଜନେସମ୍ୟାନ୍ ଆର୍ ରାଜନୈତିକ ନେତା ଯେନ୍ ମାନେ ପୁରା ଶତ୍ରୁ ଥିଲେ, ସେମାନେ ବି ନିର୍ବାଚନ ସମୟରେ ମିତ୍ରତା କରି ପକାଲେ। ଏନ୍ତା ହେସି ନିର୍ବାଚନ ଦର୍ଶକ ବନ୍ଧୁ। ହେଲେ ଆପଣ ଭାବୁଥିବେ ଗୁଟେ ରିଜଲ୍ଟ ହେବା ଆଉ ଆପଣଙ୍କର ସାମ୍ନାଥି ଆଏବା ଗୁଟେ ରିଜଲ୍ଟ। ଆପଣ ଭାବୁଥିବେ ସେ ଦୁହି ଜଣ କେଭେ ନି ମିଶନ୍, କିନ୍ତୁ ସେ ଦୁହି ଜଣ ବି ମିଶି ଯିସନ୍। ଦର୍ଶକ ବନ୍ଧୁ, ଇଟା ହଉଛେ ରାଜନୀତି। କିନ୍ତୁ ସୁନ୍ଦରଗଡ଼ ରାଜନୀତି ଥି ଏତ୍କି ମାନେ ବାତାବରଣ ଗରମ ସାଙ୍ଗେ ସାଙ୍ଗ ହେଇଗଲା ଯେ ମତେ ଆପଣଙ୍କର ସାମ୍ନାଥି ଘଟଣା ସବୁ ନେଇକରି ଆସି ପଡ଼ଲା ଯେ କାଁଜେ ଇନେ ସୁନ୍ଦରଗଡ଼ ସଦର ବିଧାନସଭା କ୍ଷେତ୍ରରେ ବିଜେପିର ବିଧାୟିକା ଜିତି ନି ପାରଲେ। ନିହାତି ଭାବରେ ଆପଣ ବି ମୋର୍ କଥାରେ ଏକମତ ହେଇପାରନ୍ ଯେ ହୁଏତ ଇଟା କିଛି ନା କିଛି ସତ୍ ଅଛେ। ଇତାର ତ କୌଣସି ଆମକେ ସବୁତ ନି ମିଲେ ଯେ କିଏ କାହାର ଲାଗି ନି ଲଢ଼ି କହିକିରି, କିନ୍ତୁ ଆପଣ ବି ଜାଣିଛନ୍ ଯେ ଜଣେ ଯଦି କର୍ମୀ ଚାହେବା କଲେ କଲ୍ ଚୁପ୍ ରହିଯିବା, ହେଲେ ନିହାତି ଭାବରେ ନିର୍ବାଚନ ସମୟରେ ଯେ ନିର୍ବାଚନରେ ଉଠବା, ସେ ନିହାତି ଭାବରେ ତାକେ ତାର୍ ଫଳ ଭୋଗି ପଡ଼ବା। ଆଉ ଇନେ ସେ ଯେନ୍ ଦଳ କନ୍ଦଳ ହଉ, ଇଏ ଯେନ୍ ପାୱାର ୟୁଟିଲାଇଜେସନ୍ ଯେନ୍ଟା ମୁଇଁ କହୁଛେଁ, ବର୍ଚସ୍ୱ ଯାହାକେ କହେସନ୍, କବ୍ଜା ଯାହାକେ କହେସନ୍, ଦଳରେ ନିଜର କବ୍ଜା, ନିଜର ହାକିମାତି ଜାହିର କରବାର ଚକ୍କର ଥି ଇନେ ସୁନ୍ଦରଗଡ଼ ବିଧାୟକ ସିଟ୍କେ ବିଜେପି ଦଲ ହରେଇଛେ ଲେଖେ ମତେ ଲାଗୁଛେ। ଆଉ ତାର୍ କାରଣ ସମସ୍ତେ ଜାଣିଛନ୍, ଗୋଷ୍ଠୀ କନ୍ଦଳ ସମସ୍ତଙ୍କର ସାମ୍ନାଥି ପଲେଇ ଆଇଛେ। ଆଉ କିଏ ସୁନ୍ଦରଗଡ଼ ବିଜେପିକେ ନିଜର ହାତ ମୁଠାଥି ରଖିକେ ଚାହୁଁଛେ, ସେଟା ସମସ୍ତଙ୍କର ସାମ୍ନାଥି ସ୍ପଷ୍ଟ ହେଇଯାଇଛେ। ବାକି ଆମେ ତ କିଛି ନି କହୁଁ, ଇଟା ତାଙ୍କର ନିଜର ଦଳୀୟ ବ୍ୟାପାର ଏ ଦର୍ଶକ ବନ୍ଧୁ, କିନ୍ତୁ ରାଜନୈତିକ ବାତାବରଣ ଯେନ୍ଟା ବି ସୁନ୍ଦରଗଡ଼େ ହେବା, ନିର୍ଭୀକ ଭାବରେ, ନିରପେକ୍ଷ ଭାବରେ ଆପଣଙ୍କର ସାମ୍ନାଥି କଥା ଆନିକରି ରଖବାର ମୋର କର୍ତ୍ତବ୍ୟ ଏ ଦର୍ଶକ ବନ୍ଧୁ। ଆପଣ ଯଦି ମୋର୍ କଥାରେ ଏକମତ ଆନ୍, ହେଲେ ନିହାତି ଭାବରେ କମେଣ୍ଟ ମାଧ୍ୟମରେ ଜନାଉନ୍। ଆପଣକେ ଯଦି ଭଲ୍ ଲାଗୁଛେ ଭିଡ଼ିଓ ସବୁ, ତାକେ ସେୟାର କରୁନ୍, ଲାଇକ୍ କରୁନ୍। ଆଉ ଆପଣ ଚାହୁଁଛନ୍ ଏନ୍ତା ଖବର ଆପଣକେନେ ବାରମ୍ବାର ପହଞ୍ଚୁଥାଉ, ହେଲେ ନିହାତି ଭାବରେ ଆପଣମାନେ ମୋର୍ ଯେନ୍ ଭିଡ଼ିଓ ସବୁ ଅଛେ ତାକେ ଲାଇକ୍ କରୁନ୍, ସେୟାର କରୁନ୍। ୟୁଟ୍ୟୁବ୍ ଭିଡ଼ିଓ, ଫେସବୁକ୍ ଭିଡ଼ିଓର ଲିଙ୍କକେ ହ୍ୱାଟ୍ସଆପ୍ ମାଧ୍ୟମରେ ଆପଣଙ୍କର ଚିହ୍ନା ପରିଚିତ ଲୋକମାନକେ ପଠଉନ୍। ଆଉ ଯଦି ମତେ ସପୋର୍ଟ କରିକେ ଚାହୁଁଛନ୍, ୟୁଟ୍ୟୁବରେ ଯେନ୍ ଜଏନ୍ ବଟନ୍ ଅଛେ, ତାକେ ଦବଉନ୍ ନିଜର ଇଚ୍ଛା ମୁତାବକ। ଆଉ ସପୋର୍ଟ କରିକେ ଚାହୁଁଛନ୍, ହେଲେ ଯେନ୍ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ସବସ୍କ୍ରାଇବ୍ କରିକେ ଯେ କହୁନ୍। ଆଉ ଯେତ୍କି କହେବି, ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼ନୁ।